Welcome to Anabati. Hello friends, ନମସ୍କାର। ଆଉ ଦେଖୁନ୍, ମୋର୍ ସକାଲର୍ ନାସ୍ତାରେ ଆଜି ଦୋସା ବନିଛେ। ତ ଦେଖୁନ୍, ମୁଇଁ ଇଟା ଦେଖେଇ ଦଉଛେଁ ଆପଣମାନଙ୍କୁ ଟିକେ। ଦୋସାଟା ବହୁତ ବଢ଼ିଆ ହେଇଛେ, କ୍ରିସ୍ପି ବି ବନିଛେ। ଦୋସା ବନାବାର୍ ଲାଗି ନା ଠିକ୍ଟା ତାର୍ ବେଟରଟା ହିଁ ଠିକ୍ ହେବାର୍ କଥା, ପୁରା ପରଫେକ୍ଟ। ଦେଖୁନ୍, ତାୱା ପୁରା ଗରମ ହେଲା ପରେ ମୁଇଁ ଏ ଜାଗାରେ ପାଏନ୍ର ଛିଟା ଦେଇଦେଲି। ତାପରେ ଗୁଟେ କପଡ଼ା ନେଇକି ପୋଛି ଦେଇଛେଁ। ତାରପରେ ଏ ପିଠଉ ଦେଖୁନ୍ ଦେଇକି ଏଇଟା ପୁରା ରାଉଣ୍ଡ ରାଉଣ୍ଡ, ଇହାଦେ ଗ୍ୟାସ୍ର ଫ୍ଲେମ୍ଟା ନା ପୁରା ମିଡ଼ିୟମ୍ କରିଦେବେ ଯେତେବେଲେ ଏଇଟା ଫେଲାବାର୍ ଥିବା। ତ ରାଉଣ୍ଡ ରାଉଣ୍ଡ କରତେ ଯିବେ, ବହୁତ ସହଜ ହେ। ହେଲେ ନା ତାର୍ ବେଟରଟା ଟିକେ ବନାବାର୍ ଲାଗି ଯେ ନାଇଁ ଜାନିଥିବା ଟିକେ ନାଇଁ ହୁଏ। ତ ମୁଇଁ ଦୋସା ବେଟରର ଲିଙ୍କଟା ଡିସ୍କ୍ରିପ୍ସନ୍ରେ ଦେଇଦେମି, ଯଦି ଆପଣମାନେ ଚାହିଁବେ ବେଲେ ଦେଖିକି କରିପାରବେ। ଦେଖୁନ୍, ଏଇଟା ହେଲା ପରେ ତାପରେ ମୁଇଁ ଏ ଜାଗାରେ ତେଲ୍ ଦେଇ ଦଉଛେଁ। ଏଇଟା ଫେର୍ ହାଇ ଫ୍ଲେମ୍ରେ ହିଁ ଏଇ ତେଲ୍ଟା ଦେବେ। ତାରପରେ ହାଇ ଫ୍ଲେମ୍ରେ ତେଲ୍ ଦେଇ ସାରିଲା ପରେ ଟିକେ ଯିବା 1 ମିନିଟ୍ ପରେ, ତାପରେ ଏଇଟା ଫେର୍ ମିଡ଼ିୟମ୍ କରିବେ। ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଏଇଟା ବହୁତ କ୍ରିସ୍ପି ହିଁ ବନିଛେ, ଆପଣମାନେ ଦେଖିପାରୁଥିବେ କେନ୍ତା କୁଡ଼କୁଡ଼ା ହେଇଛେ। ଦେଖୁନ୍, ସେଟା ଭାଙ୍ଗି ହିଁ ଯାଉଛେ, କୁରକୁଟି ହେଇଯାଉଛେ। ହାତେ ବି ଯଦି କରିଦେବେ ନା, ସବୁ କୁରକୁଟି ହେଇଯିବା। ତ ଏ ଜାଗାରେ ମୁଇଁ ଆଲୁ ଷ୍ଟଫିଂ ନାଇଁ ଦେଇକି, ଆର୍ ମୁଇଁ କାଣା କରସି ନା, ଆଲୁଟା ଝୋଲ୍ କରିଦେସି, ଆଉ ଏଇ ଗାଜର ପିଆଜ ଦେଇକି ଆଉ ଗୁଟେ କିଛି ଦାଲର ଚଟନି କି ନଡ଼ିଆର ଚଟନି କରିଦେସି। ଆଉ ଆଲୁଟା ମୁଇଁ ଏଥିରେ ଏନ୍ତା ନାଇଁ ଦିଏଁ ଭିତରେ ମସଲାଟା ଦୋସା, ସେଟାକେ ଆଲୁ ଝୋଲ୍ କରିଦେସି କି ଆଲୁ ଭର୍ତ୍ତା କରିଦେସି, ଆଉ ସେନ୍ତି ହିଁ ଖାଏସୁଁ ଆମେ। ତ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଦୋସାର ବି ରେସିପି ଅଛେ ମୋର୍। ମୋର୍ ଗୁଟେ କୁକିଂ ଚ୍ୟାନେଲ୍ଟେ ଅଛେ, ତ ଦୋସାର ବି ରେସିପି ଅଛେ। ମୁଇଁ ଦୋସା ଆଉ ପିଠଉର ଦୁଇଥିର ଲିଙ୍କ୍ ଦେଇଦେମି। ଚାଲୁନ୍ ଫେର୍। ନମସ୍କାର, ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆଉ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ ଅଛୁଁ, ମା ସମଲେଇଙ୍କ କୃପାରୁ। ଆପଣମାନେ ବି ବହୁତ ଭଲରେ ଥାଉନ୍। ତ ମୁଇଁ ମୋର୍ ଅଧା ନାସ୍ତା ତ ସରିଗଲାନ, ଏବେ ଭାତ ଦାଇଲ ବି ମୋର୍ ହେଇଗଲାନ, ପନସ୍ ତରକାରୀ ତ ଏବେ ବନେଇଛେଁ ମୁଇଁ। ଏବେ ତ ରେସିପି ସେୟାର କରିଥିଲି, ତ ଭାବଲି କି ସେଟା ସେୟାର ନାଇଁ କରେ, ସେଟା ବି ହେଇଗଲାନ। ମୁଇଁ ବାଇଗଣ ଭର୍ତ୍ତା ବନାମି, ତ ଭାବୁଛେଁ ସେଇଟା ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ଚାଲୁ ଦେଖିନଉ ବାଇଗଣ ଭର୍ତ୍ତାଟା ମୋର୍। ଦେଖୁନ୍, ତେଲରେ ମୁଇଁ ଦେଇ ଦେଇଥିଲି ଏଇଟା ସୋରଷୋ, ତାପରେ ପକେଇ ଦଉଛେଁ ଲେସୁନ୍, ତାପରେ ଏଇଟା କଞ୍ଚା ମିର୍ଚା ଦିଟା ପକାମି। ଏଇଟା ପକେଇକି ଭାଜି ହେବାର୍ ଦେମି। ଭାବଲି କି ଏଇଟା ଏଥିର ଅସଲି ସାଉଣ୍ଡଟା ଆପଣମାନେ ବି ଶୁଣୁନ୍, ସେଥିର୍ଲାଗି। ଦେଖୁନ୍। ଏବେ ଗୁଟେ ସ୍ୱାଦ ଅନୁସାରେ ନୁନ୍ ଦେଇଦେବେ। ମୁଇଁ ଦୁଇଟା ବାଇଗଣ ପୁଡ଼େଇଥିଲି, ତ ଆନା ଦେଖୁନ୍ ଅଧା ଖାଇଦେଲାନ। ତ ସେ ଅନୁସାରେ ନୁନ୍ଟା ଦେବେ। ଏଇଟା ସଫ୍ଟ ହେବାର୍କେ ଦେବେ, ତାପରେ ବାଇଗଣଟା ଦେମା। ଦେଖୁନ୍, ମୋର୍ ବାଇଗନ୍ ଭର୍ତ୍ତା ବି ରେଡି ହେଇଗଲାନ, ଖାଲି ଏଥିରେ ଧନିଆ ପତର୍ ଦେବାର୍ ଅଛେ। ଧନିଆ ପତର୍ ଏବେ ତ ନାଇନ, ମୁଇଁ ଫୋନ୍ କରିଛେଁ ଆର୍ ଧନିଆ ପତର୍ ଆନିଦିଅ ବୋଲି। ତ ଯେତେବେଲେ ସେ ଖାଇ ଆସିବେ, ଧନିଆ ପତର୍ ଆନିକି ଆସିବେ, ସେତେବେଲେ ମୁଇଁ ଆଉ ଟିକେ ବସେଇକି ଧନିଆ ପତର୍ ଦେଇଦେମି। ବାସ୍, ଏଥିରେ ପାଏନ୍ ନାଇଁ ଦେବେ, ମୁଇଁ ପାଏନ୍ ନାଇଁ ଦିଏ, ମତେ ପାଏନ୍ ଦେଲେ ପାଏନ୍ଚିଆ ଲାଗ୍ସି। ଆପଣମାନେ ଯଦି ଚାହିଁବେ ଏ ଜାଗାରେ ନା ଥିର୍ଟା ଯେନ୍ ଗାଲିଥିବେ, ସେ ଥିର୍ ଟିକେ ଦେଇପାରବେ। ଥିର୍ ଦେଲେ ନା ବହୁତ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି। ତ ମତେ ବେଶୀ ଇଟା କରବାର୍ ନାଇଁ ନ, ଏନ୍ତା ସୁଖା ସୁଖା ହିଁ ରଖବାର୍ ଅଛେ। ତ ସେଥିର୍ଲାଗି ମୁଇଁ ଏଥିରେ ପାଏନ୍ ବି ନାଇଁ ଦିଏ, କି ଥିର୍ ବି ଆଜି ନାଇଁ ଦେବାର୍, ନହେଲେ ଥିର୍ ବି ଦେସି। ଥିର୍ ଦେବାର୍ ହେଲେ ଥିର୍ ଦେସି, ପାଏନ୍ ତ ବିଲକୁଲ ବି ନାଇଁ ଦିଏ। ଚାଲୁନ୍ ଫେର୍ ଦେଖୁନ୍, ଏଟା ଅତି ସହଜ, ପୁରା ଇଜି ଏ, ସିମ୍ପଲ୍ ଏ, ଆପଣମାନେ ବି ଥରେ ବନଉନ୍। ଏଟା ବିନା ମସଲା ବାଲା, କିଛି ମସଲା ନାଇଁ, ଏଟା ସିମ୍ପଲ୍ ବାଇଗନ୍ ଭର୍ତ୍ତାଟା, ପୁରା ଟମାଟର, ଲେସୁନ୍ ଆଉ ମିର୍ଚା ଦେଇକି ସୋରଷୋ, ବାସ୍ ସେତ୍କି। ଚାଲୁନ୍ ଫେର୍। ମୁଇଁ ଆନାକେ ଦେଖଉଛେଁ, ସେ କେନ୍ତା ଖେଲୁଛେ ଆର୍ ମୋର୍ କେନ୍ତା ସାମାନ ଖରାପ କରୁଛେ, ମୁଇଁ ଆପଣମାନଙ୍କୁ ସେଟା ଦେଖଉଛେଁ, ଦେଖୁନ୍। ବେଲ୍ ଆନିଛେ, ପେନ୍ ବି ଆନିଛେ। ଆର୍ ଦେଖୁନ୍, ଏଟା ଖେଲୁଛେ ସେ। ଏଇ ପନିଆଟା ଖରାପ କରିଦେଲୁ ନ, ବାପାର କ୍ରିମଟା, ତତେ ନାଇଁ ପିଟବେ। ସବୁ ଖରାପ କରିଦେଲୁ ନ, ଏଇଟା ବେଲ୍ କରିଦେଲା ନ ଏଟା। ମୋର୍ ପନିଆ, କ୍ରିମ୍, ଏଟା ବେଲ୍ ଆନିଛେ। ତାପରେ ନା, ପେନ୍ ଆଉ ବେଲ୍ଟା କେତେ ପସନ୍ଦ ଯେ। ୱାଓ କରୁଛେ, ଗୁଟେ ଗ୍ଲାସ୍, ତାପରେ ଗୁଟେ ଡୁଆ ବି ରଖିଛେ ଦେଖୁନ୍। ଆଉ ତାର ଅସ୍କରତାକେ ଲାଗୁଛେ, ବେଲ୍ ଆଉ ପେନ୍ ହେଇଛେ, ସେଟାକେ ଝାରି ଝାରି ଖଟେ ମୋର୍ ଝାରି ଦେଲାନ ସବୁଆଡ଼େ। ସେ ତ ଖାଇବାର୍କେ ବି ହେନ୍ତା ଖାଏସି ନା, ହାତ ଯେନ୍ ଲାଗ୍ସି ସେଇଟା ବି ଅସ୍କରଟା ସିଆନା। ଚାମଚ ରଖିଛେଁ କହୁଛେ। ଛୋଟ୍ ଦିନେ ଏନ୍ତା ଖେଲବାର୍ ଲାଗି ବହୁତ ଭଲ୍ ଲାଗ୍ସି। ଛୋଟ୍ ହେଇଥିଲା ବେଲେ କାହା କାହାକେ ଭଲ୍ ଲାଗ୍ସି ଯେ, ଆମେ ତ ବହୁତଟେ ଖେଲୁଥିଲୁ ଯେତେବେଲେ ଛୋଟ୍ ଥିଲୁ। ଏବେ ତ ଏସବୁ ଆଉ ନାଇଁ ଖେଲବାର୍, ହେଲେ ବି କାଞ୍ଚି କୁଡ଼ି ଆମେ ବହୁତଟେ ଖେଲୁଥିଲୁ। କିଏ କିଏ ଖେଲସନ୍ ମତେ, ଏଇ ଭିଡିଓଟା ଯେ ଯେ ଦେଖୁଛନ୍, କିଏ କିଏ ଖେଲସନ୍ ବେଲେ ମତେ କମେଣ୍ଟ କରିକି ବତାବେ। ଖେଲୁଥିଲେ କେଁ, ଖେଲସନ୍ ନାଇଁ, ଖେଲୁଥିଲେ କେଁ, କମେଣ୍ଟ କରିକି ବତାବେ। ଦେଖୁନ୍, ଆନା ନା ସୁଖା ମାଛ୍, ଯେଟା କୁଟି ମାଛ୍ ଆମେ କହୁଛେ, ଭାତ୍, କାଲି ଆକ୍ଚୁଆଲିରେ ମୁଇଁ ଦେଇ ଦେଇଥିଲି ତାକେ, କାଲି ନାଇଁ, ପରଦିନ ଦେଇ ଦେଇଥିଲି। ତ ସେ ଏଇଟା ଖାଇମି କରି ଜିଦି କଲା, ସେ ଆଗକୁନୁ ମାଛ୍ ଯେନ୍ ଦେଇଥିଲ ହେନ୍ତାଟା ଖାଇମି ବଲା ବେଲେ, ଏଇଟା ମୁଇଁ ଫେର୍ ଭାଜି ଆଇଛେଁ। ଆକ୍ଚୁଆଲିରେ ମୁଇଁ ଅଣ୍ଡା ସିଝେଇଥିଲି, ହେଲେ ନା ସେ ଅଣ୍ଡା ନାଇଁ ଖାଏ କହୁଛେ ଇହାଦେ। ବେଲେ ଏଇଟା ତେଲ୍ ସୁରଷୋ ଦେଇକି ମାଛ୍ଟା ଭାଜିଦେଲି, ତାପରେ ଟମାଟର ଫାଲେ ଦେଇକି ବାସ୍ ଏଇଟା ଖାଲି ଭାଜିଦେମି ନୁନ୍ ଦେଇକି, ଆଉ କିଛି ନାଇଁ। ଅଣ୍ଡାଟା ଅଛେ ହେଲେ ବି ସେ ନାଇଁ ଖାଏ। ଦେଖ। ହାଏ ଫ୍ରେଣ୍ଡସ୍, ଦେଖୁନ୍। କେନ୍ତାଟା ଗୋ? ସିମଲା ମିର୍ଚ? ଆନା ନା ଆଗୋ ସିମଲା ମିର୍ଚ ଖାଉଥିଲା, ଏବେ ସେ ଅଲଗେଇ ଦଉଛେ। ଦେଖୁନ୍, ସେ ଚାଉମିନ ଖାଇମି କହଲା, ଆକ୍ଚୁଆଲିରେ ମାକ୍ରୋନି ଖାଇମି କହଲା। ତ ମୁଇଁ ଦେଖିଲି ମୋର୍ ଚାଉମିନର ପ୍ୟାକେଟଟା ବି ରହିଯାଇଛେ। ଭାବଲି କି ଚାଉମିନ ହିଁ ବନେଇ ଦେସି। ତ ଆନା ଦେଖୁନ୍, ସିମ୍ପଲ୍ ସାଟା ବନେଇଛେଁ, ବାସ୍ ଖାଲି ଅଣ୍ଡା, ଏଇ କୋବି, ସିମଲା ମିର୍ଚ ଆଉ ପିଆଜ ଦେଇକି ବନେଇ ଦେଇଛେଁ। ତ ଆନା ସେଟା ବହୁତ ଖୁସରେ ହିଁ ଖାଏସି ଏସବୁ। ଆଗୁ ତ ଚାଉମିନ ନା ଖାଉତେ, ଏବେ ଖାଉଛେ। ହେଲୋ କରିଦେ ଟିକେ। ଆନାକେ ଦେଖି ପାରୁଥିବେ, ଏଇଟା ନା ସେ ହାତ୍ ଦେଖୁନ୍, ପାନି ହାତ୍ ନେଇଛେ, ପାଏନ୍ ହାତ୍ ହେଇକି ତାର୍ ହାତେ କେ ହେଟା ହାତ୍ ବନେଇଛେ ଦେଖୁନ୍। ଏନ୍ତା ବଦମାସି ତାର୍ ସବୁବେଲେ ଚାଲିଥିସି। କେତେଟା ହାତ୍ ଯେ ଗନୁଛେ, ଆର୍ ଗୁଟେ ହାତ୍, ଆର୍ ଗୁଟେ ହାତ୍ ଦେଖୁନ୍।